ସମଲେଇ, ଜୟ କୋଶଲ। ଫିର୍ ଥରେ ମୋର୍ ନୂଆ ଭିଡିଓ ଥି ତମମାନକର୍ ସ୍ୱାଗତ କରୁଛେଁ। ଆଜିର୍ ଭିଡିଓ ହେଲା ଯେନ୍ ମାନେ ରୋଷ୍ଟ ବନାସ, ସେମାନକର୍ ଉପରେ ଆମେ ରୋଷ୍ଟ ବନାମା। ଚଲୋ, ଭିଡିଓ କେ ଜାଦା ଲମ୍ବା ନାଇଁ କରି କରି ଷ୍ଟାର୍ଟ କର୍ମା। चलिए शुरू करते हैं। ତମେ ଯଦି ପଶ୍ଚିମ ଓଡ଼ିଶା ଲୋକକୁ କାମ ଦେବ ନାହିଁ, ତାହେଲେ ଆମେ ବାଧ୍ୟ ହେଲୁ ଆମ ପଶ୍ଚିମ ଓଡ଼ିଶାରେ ଆମେ ସେପାରେଟ ସମ୍ବଲପୁରୀ ଇଣ୍ଡଷ୍ଟ୍ରି କରିବୁ। ଆଲୋ, କି ରାଗ! ଅଲଗା ଷ୍ଟେଟ୍ ହବ କାହିଁକି? ତମକୁ କାମ ମିଳୁନି। ଅଲଗା ଷ୍ଟେଟ୍ ଜରୁର ହେବା। ଆର୍ ତୁଇ କାଁ ବସୁନ ମାଗା ଯୋଗେଶ ଯୋଜୋ କେ କାମ ନି ମିଲବା ବସୁ। ଆରେ ଯୋଗେଶ ଯୋଜୋ ଗୋଟେ ୟୁଟ୍ୟୁବ ଭିଡିଓ ଗୋଟେ ଛାଡ଼ି ଦେଲା ବେଲେ କେତେ ମିଲିୟନ ଭ୍ୟୁଜ ଆସି, ତୁଇ କେବେ ଭାବି ବି ନି ଥିବୁ ରେ ମାଗିଆ। ମିଲିୟନ ମିଲିୟନ ଭ୍ୟୁଜ ଆସି। ଆରେ ହେ ମିଲିୟନ ଭ୍ୟୁଜ ଥି କେତେ ଇନକମ୍ ହେସି, ତୁଇ ଗୋଟେ ବି ୟୁଟ୍ୟୁବ ଚଲଉଛୁ, ଆର୍ ତୁଇ ବି ଜାନିଥିବୁ ମିଲିୟନ ଭ୍ୟୁଜ ଥି କେତେ ପଇସା ଇନକମ୍ ହେସି। ମାଗିଆ ନାଇଁ ତ ନି ପାରବାର୍, ତୁଇ ଗୋଟେ ମେଡ଼ା ମୁହାଟା। କାଇଁ, ମଣ୍ଟୁ ଛୁରିଆ ବି ତ ସମ୍ବଲପୁରରୁ ଆସିଛନ୍ତି, ପଶ୍ଚିମ ଓଡ଼ିଶାରୁ ଆସିଛନ୍ତି, କାଇଁ ତାଙ୍କ ପାଟିରେ ତ ପଦେ ବାହାରୁନି? କାଇଁ କହିଲ? ତାଙ୍କ ପାଖରେ କାମ ଅଛି, ତାଙ୍କ ପାଖରେ ଟ୍ୟାଲେଣ୍ଟ ଅଛି। ଛୁରିଆ ଲଗେ ଟ୍ୟାଲେଣ୍ଟ ଅଛେ ବୋଲୁଛୁ ନା, ଯୋଗେଶ ଯୋଜୋ ଲଗେ ଟ୍ୟାଲେଣ୍ଟ ନାଇଁ କେ ବୋଲୁଛୁ? ଆରେ ଭକୁଆ, ମଣ୍ଟୁ ଛୁରିଆ ଲଗେ ଟ୍ୟାଲେଣ୍ଟ ଅଛେ ବୋଲିକରି ତ ଆମେ ଜାନୁଛୁ, ଯୋଗେଶ ଯୋଜୋ ଲଗେ ବି ଟ୍ୟାଲେଣ୍ଟ ଅଛେ ବୋଲିକରି ଆମେ ଜାନୁଛୁ। ଆରେ ଦୁନିଆ ଲଗେ ବି ପଚାର, କାର୍ ଲଗେ, ଦୁଇ ଲୋକର୍ ଲଗେ ଟ୍ୟାଲେଣ୍ଟ ଅଛେ କି ନାଇଁ କେ ଯେ। ଆରେ କାଇଁ ବସୁ, ଯୋଗେଶ ଯୋଜୋ କେ ହେତାର୍ ଲାଗି କାମ ନି ମିଲବାର ଅଛୁ। ଆର୍ ତୋର୍ ଲଗେ କେତେ ଟ୍ୟାଲେଣ୍ଟ ଅଛେ ବେ ମାଗିଆ, ନାଇଁ ତ ବଡ଼ ବଡ଼ କଥା ହଉଛୁ ଯେ। ତୁଇ ତ ପହଲା ଟ୍ୟାଲେଣ୍ଟ ଥି ହ ତ, ତାର୍ ବାଦେ ଲୋକ୍ କେ କହେବୁ, ହେତାର୍ ଲାଗି ଟ୍ୟାଲେଣ୍ଟ ଅଛେ, ହେତାର୍ ଲାଗି ଟ୍ୟାଲେଣ୍ଟ ଅଛେ ବୋଲିକରି। ମାଦାରଚୋଦ୍, ମାଦାରଚୋଦ୍। ଏ ବାବୁ, ତୁଇ ଯେନ୍ କଥା କହେଲୁ କି ଯୋଗେଶ ଯୋଜୋ ଲଗେ ଟ୍ୟାଲେଣ୍ଟ ନାଇଁ ନା ବୋଲଛୁ ନା, ହେତିର୍ ଲାଗି ଅଲଗା ଷ୍ଟେଟ୍ ଗଢ଼ମୁ ବୋଲକରି ତୁଇ ଯେନ୍ କହୁଛୁ, ହେତିର୍ ଲାଗି ରାଜ୍ୟ ଗୋଟେ ଅଲଗ ସେ ନିହାତି ଗଢ଼ମୁ ଆମେ। ମାଗିଆ, ତୁଇ ବି ଶୁନିଥା ଏଟା କାନ୍ ଡେରି କରି। अभी बताता है भाई, अभी बताता है। अभी तूने गांड में उंगली किया ना, अभी बताता है। ଲାଗି କୋଶଲ ରାଜ୍ୟ କେ ଦାବି ବି ଦେଇ ସାରଲେନେ କି କୋଶଲ ରାଜ୍ୟ ନିହାତି ହେବା। ଆରେ ଆମର୍ ରାଜ୍ୟ ଗଠନ ଜରୁର ହେବା। ଆର୍ ତମ୍ ମାନେ କାଁ କରବ? ଗିନି ବଜାବ। ହ୍ୟାଲୋ, ହାଏ, ନମସ୍କାର, ମୋ ଭାଇ ଭଉଣୀ, ଆମ ଗାର୍ଲଫ୍ରେଣ୍ଡସ୍। ତୁଇ କେତେଟା ଗାର୍ଲଫ୍ରେଣ୍ଡ ରଖିଛୁ ରେ ଭୋଗଡ଼ୋ ଗାଣ୍ଡୁ ଏମଜି? म्यूजिक। ଇଏ ଯଦି ଆମ ଫିଲ୍ମରେ କାମ କରୁଛି, ତାର ଫୁଟ ପକେଇବାକୁ ଚେଷ୍ଟା କରୁଛି। ଆଙ୍କର ଟିକେ ଚୁଗୁଲିଆମି ଦୋଷ ଅଛି। ବାବୁ, ତୁଇ ଯେନ୍ କଥା କହୁଛୁ କି ମନୋଜ ମିଶ୍ର ହାତଟାକେ ବନ୍ଦ କରିଦେଲା ବୋଲଛୁ। ଆରେ ବାବୁ, ତମମାନକେ ଯେନ୍ତା ସର୍ଦା ଲାଗ୍ସି ହୀରାକୁଦ ବାନ୍ଧ ବନ୍ଦ ହେଲେ, ଆମକେ ବି ହେନ୍ତା ସର୍ଦା ଲାଗ୍ସି, ଏମଜି ମାଗିଆ। बात तो सही है। ମନୋଜ ମିଶ୍ର କିନ୍ ଆକ୍ଟର ଲଗେ ଜାଦା ଟ୍ୟାଲେଣ୍ଟ ଅଛେ, କିନ୍ ଆକ୍ଟର ଲଗେ କମ୍ ଟ୍ୟାଲେଣ୍ଟ ଅଛେ ବୋଲିକି ସେ କଥା ସେ ଜାନି ପାରସି। ହେତିର୍ ଲାଗି ତମମାନକେ ଫିଲ୍ମ କରି ନି ଜାନ ବୋଲସି, ଇ କଥା କହେସି। ଯେନ୍ କଥା କହେଲୁ ମନୋଜ ମିଶ୍ର କେ ଚୁଗଲି କରସି ବସି। ତୁଇ ଗୋଟେ ତ ବଢ଼ାଟା ସତୀ ସାବିତ୍ରୀ ହେ। ତୁଇ ଯେନ୍ କଥା କହେଲୁ, ମାନେ ଗାର୍ଲଫ୍ରେଣ୍ଡସ୍ ମାନେ। ତୋର୍ ବୁଆ ଜନମ କରିଥିଲା। ଆପଣ ଯୋଉ ପ୍ରକାର ଷ୍ଟେଟମେଣ୍ଟ ଦିଅନ୍ତି, ଯୋଉ ପ୍ରକାର କଥା କୁହନ୍ତି, କିଛି ପ୍ରଡ୍ୟୁସର ଭାବୁଥିବେ ୟାକୁ ଆମେ ନବୁନି, ଇଏ ବହୁତ କଥା କହୁଛି। ମତେ ଆଉ କେହି ନଉନାହାନ୍ତି। କେହି ନଉନାହାନ୍ତି? ସେଇଥିପାଇଁ ମୁଁ ନିଜେ ପ୍ରଡ୍ୟୁସ କରୁଛି। କେହି ନଉନାହାନ୍ତି, ଏଇଟା ହେଲା ତାଙ୍କ ମୁଖ୍ୟ ଉଦ୍ଦେଶ୍ୟ, ଏମିତି କଳହ ସୃଷ୍ଟି କରିବାର। କେହି ନେଇ ନାହତ କେ କାଜେ ସେ ଆମର୍ ସମ୍ବଲପୁର ଥି ନିଜେ ଫିଲ୍ମ ବନାବା। क्या सोच है रे तेरी, मानना पड़ेगा। ଏ ବାବୁ, ତୁଇ ଜାନିଥିବୁ, ପୁଷ୍ପା 2 ହଉଛେ ଆମର୍ ସମ୍ବଲପୁର ମାଟି ଥି ଫିଲ୍ମ ସୁଟିଂ ଚାଲିଛେ। ଇ କଥାଟା ତୁଇ ଧ୍ୟାନ ଦେବୁ। इतने तेजस्वी लोग हैं हमारे पास। ଏ ବାବୁ, ତୁଇ ଜାନିଥିବୁ ଆମର୍ ପଶ୍ଚିମ ଓଡ଼ିଶା ଥି କେତେଟା ପାହାଡ଼ ଅଛେ, ଯେନ୍ଟା କେତେ ଜଙ୍ଗଲ ଅଛେ। ତୁଇ ହେତି ଯଦି ଆମର୍ ଫିଲ୍ମ ସୁଟିଂ ହଉଛେ ବେଲେ ଆମକେ କେତେ ମଜା ଲାଗ୍ବା। शाबाश बेटा, बहुत बढ़िया। ଜାନିଥିବୁ କି ଆମର୍ ମାଲକାନଗିରି ଥି ଫିଲ୍ମଟା ସୁଟ୍ ହଉଛେ। ଆର୍ ତୁଇ ଯେନ୍ କଥା କହୁଛୁ। ଆଜିର୍ ରୋଷ୍ଟ ଭିଡିଓ ଏତ୍କି ଥିଲା, ଫିର୍ ମିଲବା ଆର୍ ଗୋଟେ ନୂଆ ରୋଷ୍ଟ ଭିଡିଓ ଥି। ଭଲ୍ ଲାଗଲା ବେଲେ ଚ୍ୟାନେଲ୍ କେ ସବସ୍କ୍ରାଇବ କରିଦେବା ଆର୍ ପ୍ୟାରା ସା ଲାଇକ୍ କରିଦେବା। तब तक के लिए बाय बाय, टाटा।